ରାତିର୍ 9 ସାଢ଼େ 9 ବଜେର କଥା ଏଇଟା। ସେତେବେଲେ ଶୀତ୍ ମାସ୍ ହେଇଥାଏ। ମେଟାକାନି ମନ୍ଦିରର ଆଖର୍ ପାଖର୍ ଗାଁର୍ ଲୁକେ ଖାଇକିରି ସବ୍ ଶୁଇଥିଲେନ। ସେତ୍କି ବେଲ୍କେ ନୂଆ ନୂଆ ଧାନ୍ ବାହାରୁଥିଲା ଆଉ ସେ ଧାନର୍ କହଁର୍ ଥି ଜଙ୍ଗ୍ଲୁ ହାତୀ ହୁଦାଟେ ଗାଁକେ ଢୁକି ଆସ୍ଲେ। ହାତୀମାନକର୍ ଆଏବାର୍ ଦେଖିକରି ଗାଁର୍ ଲୁକେ ଭୋ ଛାନ୍ନୁ କାନ୍ଦି ବସ୍ଲେ। କାଁ ହେଲା କି ବେଲେ ତାକର୍ ହେଡ଼୍କି ମେହନତ୍ରେ ଚାଷ୍ କରିଥିବାର୍ ଧାନ୍ ଚଉଲ୍ ସବୁ କେଚ୍କେଚା କରିଦେବେ। ଇଟା ଭାବିକିରି ଗାଁର୍ ଲୁକେ ଯେତେବେଲେ ହାତୀମାନେ ପଲାଲେ, ସମସ୍ତେ ବାହାରିକରି ତାକର୍ ଜମିନ୍କେ ଦେଖିଗଲେ। ବଡ଼ା ଆଶ୍ଚର୍ଯ୍ୟର୍ କଥା, ଧାନ୍ କେଚ୍କେଚା ହେବାର୍ ତ ଦୂରର୍ କଥା, ସେ ତାକର୍ ଜମିନ୍ ଥି ହାତୀର ଗୁଟେ ପାଚିନା ବି ନାଇଁ ପଡ଼ିଥି। ଗାଁର୍ ଲୁକେ ଆଚମ୍ବିତ୍ ହେଇଯାଉଥିଲେ, ଏନ୍ତା କେନ୍ତା ସମ୍ଭବ୍ ହେଲା? ଠିକ୍ ସେତ୍କି ବେଲ୍କେ ଦେଖ୍ଲେ ଯେ ଧୁରିଆନୁ ଗଅଁତିଆ ଘରର୍ ଜମିନ୍ ଥି ଗୋଟେ ଆମ୍ବ୍ ଗଛ୍ ତଲେ ଦୀପ୍ଟେ ଜଲୁଛେ ଆର୍ ଫୁଲ୍ 2 3ଟା ଥୁଆ ହେଇଛେ, ମନ୍ଦାର୍ ଫୁଲ୍। ସେମାନେ ଦେଖିକରି ଆଶ୍ଚର୍ଯ୍ୟ ହେଇଗଲେ ଆଉ ସେମାନେ ଭାବ୍ଲେ, ଇଟା ମା ମେଟାକାନି ହିଁ ସାହା ଆମ୍କୁ, ଇଟା ମା ମେଟାକାନିର୍ ଦୟାନୁ ହିଁ ସମ୍ଭବ୍ ହେଇପାରିଛେ। ନାହେଲେ ଗାଁକେ ହାତୀମାନେ ଆସିକରି ଜମିନର୍ ଧାନ୍ ଚଉଲ୍ କେଚ୍କେଚା ନାଇଁ କରି କେନ୍ତା ପଲାବେ? ମା ଆମ୍କୁ ସାହା ହେଇଛନ୍।